Hey everyone, welcome back to my channel. ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଜି ଦେଖୁନ୍, ମୁଇଁ ବନେଇଛେଁ ଚିଲି ପନିର୍। ଆଉ ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା। ତ ଭିଡ଼ିଓକେ ଲାଷ୍ଟ ତକ୍ କଣ୍ଟିନ୍ୟୁ କରୁନ୍, ମୁଇଁ କେନ୍ତା ବନେଇଛେଁ ଆପଣମାନେ ଜାନିପାରବେ। ଦେଖୁନ୍, ଏଟା ମୁଇଁ ଫାର୍ଷ୍ଟ ଏଟା ପନିର୍ ନେଇଛେଁ। ଦେଖୁନ୍, 250 ଗ୍ରାମର ପନିର୍ ଏଟା ମୁଇଁ ନେଇଛେଁ। ଆଉ ଏଟାକେ ଟିକେ ବଡ଼ ବଡ଼ କ୍ୟୁବ୍ସରେ ମୁଇଁ କାଟିଛେଁ, ଯେହେତୁ ଚିଲି ପନିର୍ କର୍ମା ତ ଟିକେ ବଡ଼ ବଡ଼ ସାଇଜ୍ରେ ହେଥିର୍ଲାଗି କାଟିଛେଁ। ଆଉ ଦେଖୁନ୍, ଏଟା ମୁଇଁ ଗୁଟେ ଜାଗାଟେ ନେଇଛେଁ, ଆଉ ତାପରେ ଏଟା ମୁଇଁ ସବୁ ପନିର୍କେ ଏ ଜାଗାରେ, ଏଟା ଗୁଟେ ଜାଗାରେ ଏଟା ଦେଖୁନ୍, ମୁଇଁ ପକେଇ ଦେଇଛେଁ ସବୁକେ। ଆଉ ଏଟାକେ ମ୍ୟାରିନେସନ୍ କରି କରି 2-3 ମିନିଟ୍ ତକ୍ ରଖିଦେମା ଏଟାକେ। ଦେଖୁନ୍, ଏଟା ଟିକେ ବଡ଼ ବଡ଼ ସାଇଜ୍ କରି ପନିର୍କେ ମୁଇଁ କାଟି ଦେଇଛେଁ। ଦେଖୁନ୍, ଏଟା ଫାର୍ଷ୍ଟ ଟିକେ ମୁଇଁ ନୁନ୍ ଦେଇ ଦେଇଛେଁ। ଆଉ ତାପରେ ଏଟା ମୁଇଁ ଦେଇଛେଁ ଟିକେ ଗୋଲମରିଚ ଗୁଣ୍ଡ। ଆଉ ତାପରେ ଦେଇଛେଁ ଦେଖୁନ୍ ଏଥିରେ କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର। ଆଉ ଏଥିରେ କଲର୍ଟା, ପନିର୍ ଚିଲିର କଲର୍ଟା ବହୁତ ବଢ଼ିଆ ହେବା। ଆଉ ତାପରେ ଦେଖୁନ୍, ଦେଇଛେଁ ମୁଇଁ ଏଥିରେ ଟିକେ ଆରାରୁଟ୍ ପାଉଡ଼ର। ଆଉ ଏଟାକେ ସବୁକେ ଭଲସେ ପୁରା ମିକ୍ସ କରିଦେମା। ଆଉ ଏଟା ହାତେ ମିକ୍ସ ନି କରବେ, ହାତେ ଯଦି ମିକ୍ସ କରବେ ବେଲେ ଆପଣଙ୍କର ପନିର୍ ସବୁ ଏଟା ହେଇଯିବା। ତ ସେଥିର୍ଲାଗି ଦେଖୁନ୍, ଟିକେ ହାଲକା ଏଟା, ହାଲକା ହାଲକା ଏଟାକେ ଜଷ୍ଟ ମିକ୍ସ କରିଦେବେ ଟିକେ। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ ନେଇଛେଁ ଏଟା ସିମଲା ମିର୍ଚା ଟିକେ କାଟି କରି ନେଇଛେଁ, ଆଉ ଏଟା ପିଆଜ୍ ଟିକେ ନେଇଛେଁ। ପିଆଜ୍କେ ଦେଖୁନ୍, ଏନ୍ତା ଏଟା ମୁଇଁ କୋଲି କୋଲି କରି ଏନ୍ତା ହିଟି ଦେଇଛେଁ। ଆଉ ଚିଲି ପନିର୍ରେ ଏନ୍ତା କରି ପିଆଜ୍କେ ଦେବେ ବେଲେ ଏକା ବଢ଼ିଆ ହେସି। ତ ସେଥିର୍ଲାଗି ଦେଖୁନ୍, ଏଟା ସିମଲା ମିର୍ଚା ମୁଇଁ ନେଇଛେଁ ଦୁଇଟା କାଟି କରି, ଆଉ ପିଆଜ୍ ଏଟା ମୁଇଁ ଚାର୍ ପାଞ୍ଚଟା ନେଇଛେଁ। ଆଉ ପିଆଜ୍କେ ଏନ୍ତା କରି ଦେଖୁନ୍, ଦୁଇ ଦୁଇ ଫାଲ୍ କରି କାଟିଦେବେ, ଆଉ ତାପରେ ଏନ୍ତା ଉଞ୍ଚଲି ଦେବେ। ତାପରେ ଦେଖୁନ୍, ମୁଇଁ ଏଟା ଗୁଟେ କଢ଼େଇ ନେଇଛେଁ, କଢ଼େଇ ଗରମ୍ ହେଇ ସାରିଲା ପରେ ଟିକେ ତେଲ୍ ନେଇଛେଁ। ଆଉ ଏଟା ତେଲ୍ ଗରମ୍ ହେଇ ସାରିଲା ପରେ ତାପରେ ପନିର୍କେ ସବୁକେ ଏଟାକେ ଫ୍ରାଏ କରିଦେମା ଏଥିରେ। ଆପଣମାନେ ଚାହିଁଲେ କମ୍ ତେଲ୍ରେ ବି ସାଦା ଫ୍ରାଏ କରିପାରବେ, ବାକି ଏଟା ପନିର୍କେ ଟିକେ ମୁଇଁ ଛାନି ଦଉଛେଁ। ଆଉ ଏଟାକେ ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଭଲସେ ଦୁହି ସାଇଡ଼୍ ଏଟା ଉଲ୍ଟେ ଉଲ୍ଟେ ଛାନିଦେମା। ଆଉ ଭିଡ଼ିଓଟା ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର୍ ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଦେଖୁନ୍, ଏଟା ଦୁଇ ସାଇଡ଼୍ ପୁରା ଭଲସେ ପୁରା ଗୋଲ୍ଡେନ୍ ବ୍ରାଉନ୍ କଲର୍ ହେବାର୍ ତକ୍ ଦୁଇ ସାଇଡ଼୍ ପୁରା ଉଲ୍ଟେ ଉଲ୍ଟେ ଏଟାକେ ମୁଇଁ ଛାନି ଦେଇଛେଁ। ଏଟାକେ ଦେଖୁନ୍, ପୁରା ଦୁଇ ସାଇଡ଼୍ ପୁରା ଗୋଲ୍ଡେନ୍ ବ୍ରାଉନ୍ ହେବାର୍ ପର୍ଯ୍ୟନ୍ତ ଏଟାକେ ଭଲସେ ପୁରା ଦେଖୁନ୍, ମୁଇଁ ଛାନି ଦେଇଛେଁ। ଆଉ ଏନ୍ତା ଭଲସେ ଛାନବେ ବେଲେ ଭଲ୍ ହେସି, ନାଇଁ ହେଲେ ପନିର୍ କଞ୍ଚା ରହିଗଲେ ଚିଲି ପନିର୍ର ଟେଷ୍ଟ ନି ଆସେନ। ତ ସେଥିର୍ଲାଗି ଭଲସେ ଟିକେ ଦେଖୁନ୍, ପୁରା ବ୍ରାଉନ୍ କଲର୍ ହେବାର୍ ତକ୍ ଏଟାକେ ମୁଇଁ ଛାନି ଦେଇଛେଁ। ଆଉ ଦେଖୁନ୍, ଏନ୍ତା ଛାନି କରି ଏଟା ସବୁ ଗୁଟେ ଜାଗାରେ ମୁଇଁ ପ୍ଲେଟ୍ରେ ଏଟା କାଢ଼ି ଦେଇଛେଁ, ସବୁକେ ଏଟା ମୁଇଁ ଦେଖୁନ୍ ଛାନି କରି ରଖିଦେଇଛେଁ। ତାପରେ ଦେଖୁନ୍, ସେଇ କଢ଼େଇରେ ଏକା ମୁଇଁ ତେଲ୍ ଟିକେ ରଖିଦେଇଥିନି, ବେଶୀ ତେଲ୍ ଥିଲା, ତ ଟିକେ ତେଲ୍ କାଢ଼ି ଦେଇଥିନି। ଆଉ ସେ ତେଲ୍ରେ ଦେଖୁନ୍, ତେଲ୍ ଗରମ୍ ହେଇ ସାରିଲା ପରେ ତାପରେ ଲେସୁନ୍ ଏଟା ମୁଇଁ ଛେଚି କରି ରଖିଥିନି, ଆଉ ତାପରେ କାଟି କରି ରଖିଥିନି ଛୋଟ୍ ଛୋଟ୍ କରି, ଆଉ ଲେସୁନ୍ ଦେଇଦେନି। ଲେସୁନ୍ ପୁରା ବ୍ରାଉନ୍ କଲର୍ ହେଇ ସାରିଲା ପରେ ତାପରେ ଯେନ୍ ଆମେ ଉଇଲ୍ ଆଉ ସିମଲା ମିର୍ଚା ଯେନ୍ କାଟି କରି ଯେନ୍ ରଖିଥିନା, ସବୁକେ ଦେଖୁନ୍ ଇନ ମୁଇଁ ପକେଇଦେନି। ଆଉ ଏଟାକେ ଉଇଲ୍କେ ଆଉ ସିମଲା ମିର୍ଚାକେ ପୁରା ବେଶୀ ବିଲବାର୍ ତକ୍ ଏଟାକେ ନି କରବେ। ଚିଲି ପନିର୍ ଏଟା ଜଷ୍ଟ ହାଲକା ହାଲକା ଟିକେ ଟିକେ ଜଷ୍ଟ ସଫ୍ଟ ଥିବା, ଏନ୍ତା ଏକା କର୍ମା। ଆଉ ଦେଖୁନ୍, ଏଟା ଭଲସେ ଟିକେ ଏଟାକେ ଭାଜିଦେନି, ଆଉ ତାପରେ ଏଥିରେ ମୁଇଁ ଟିକେ ଜଷ୍ଟ ନୁନ୍ ଦେଇ ଦେଇଛେଁ। ଆଉ ସସ୍ରେ ତ ଅଲରେଡ଼ି ସବୁ ନୁନ୍ ଥିସି, ତ ସେଥିର୍ଲାଗି ଟିକେ କମ୍ ନୁନ୍ ଦେଇଥିବେ। ଆଉ ଦେଖୁନ୍, ଟିକେ ଗୋଲମରିଚ ଗୁଣ୍ଡ ଦେଇଦେନି, ଆଉ ଟିକେ ଟମାଟୋ କେଚପ୍ ଦେଇଦେନି, ଆଉ ଟିକେ ଭିନେଗାର, ଟିକେ ଗ୍ରୀନ୍ ଚିଲି ସସ୍, ଆଉ ଟିକେ ସୋୟା ସସ୍, ଆଉ ଟିକେ ଦେଖୁନ୍ ଏଟା ରେଡ଼୍ ଚିଲି ସସ୍। ଏତେ ଦେଇକରି ଏଟାକେ ସବୁକେ ଭଲସେ ମିକ୍ସ କରିଦେମା। ଏଟା ଦେଖୁନ୍, ମୁଇଁ ସସ୍ ବେଶୀ ୟୁଜ୍ ନି କରବାର୍, ଟିକେ ଟିକେ ଜଷ୍ଟ ଦେଇଛେଁ, କମ୍ କମ୍ ଦେଇଛେଁ। ବେଶୀ ଦେବେ ବେଲେ ଭଲ୍ ନି ଲାଗେ, ତ ସେଥିର୍ଲାଗି ଟିକେ ଟିକେ ଦେଇଛେଁ। ଆଉ ଦେଖୁନ୍, ଏଟା ସବୁକେ ଭଲସେ ପୁରା ମିକ୍ସ କରିଦେମା। ଆଉ ତାପରେ ଯେନ୍ ଆମେ ପନିର୍ ଛାନି କରି ରଖିଥିନା, ପନିର୍କେ ଦେଇଦେମା। ଆଉ ସବୁକେ ଭଲସେ ପୁରା ମିକ୍ସ କରିଦେମା। ଆଉ ଏଥିରେ ଚାହିଁଲେ ଆପଣମାନେ ଫୁଡ଼୍ କଲର୍ ବି ଦେଇପାରବେ। ଏଥିରେ ମୁଇଁ ସେ ଅରେଞ୍ଜ କଲର୍ର ଫୁଡ଼୍ କଲର୍ ଦେଇଛେଁ, ଆମର ସେ ବୁନ୍ଦି କଲର୍ ଯେନ୍ ଆଏସି। ଆପଣମାନେ ଚାହିଁଲେ ସ୍କିପ୍ କରିପାରବେ, ଯଦି ଆପଣମାନଙ୍କୁ ପସନ୍ଦ ନାଇଁ ତ ଆପଣମାନେ ସ୍କିପ୍ କରିପାରବେ। ତ ଦେଖୁନ୍, ଏଟାକେ ମୁଇଁ ପାଣିରେ ଟିକେ ଗୁଲି ଦେଇଛେଁ ସେ କଲର୍କେ, ଆଉ ଏଟାକେ ସବୁକେ ଇନ ଦେଇ ଦେଇଛେଁ। ଅରେଞ୍ଜ କଲର୍ ଦେଲେ ତାର୍ କଲର୍ଟା ବହୁତ ବଢ଼ିଆ ଆଏସି, ପୁରା ଚିଲି ପନିର୍ର କଲର୍ ବହୁତ ବଢ଼ିଆ ହେବା। ତ ସେଥିର୍ଲାଗି ମୁଇଁ ବୁନ୍ଦି କଲର୍ ଟିକେ ଇନ ଦେଇ ଦେଇଛେଁ। ଆଉ ତାପରେ ଦେଖୁନ୍, ଏଥିରେ ମୁଇଁ 1 ଚାମଚ ଏଟା ଆରାରୁଟ୍ ପାଉଡ଼ର୍ ନେଇଛେଁ, ଆଉ ଟିକେ ପାଣି ଦେଇକରି ଏଟାକେ ଭଲସେ ପୁରା ମିକ୍ସ କରିଦେମା, ଗୁଲିଦେମା। ଆଉ ତାପରେ ଇନ ଦେଇଦେମା ପନିର୍ର ଆମର୍ ଗ୍ରେଭିଟା, ଆଉ ଟିକେ ଥିକ୍ ହେଇଯିବା ଯେନ୍ତା। ଆଉ ଆପଣମାନେ ଯଦି ଶୁଖା ଚାହୁଁଛନ୍ ବେଲେ ଶୁଖା କରିପାରବେ, ଆଉ ଯଦି ଟିକେ ଗ୍ରେଭି ରଖବାର୍ ଲାଗି ଚାହୁଁଛନ୍ ବେଲେ ଟିକେ ଗ୍ରେଭି ବି ରଖିପାରବେ ଆପଣଙ୍କର ପସନ୍ଦ ହିସାବରେ। ଆଉ ଦେଖୁନ୍, ଏଟା ଭଲସେ ଟିକେ ଟିକେ କରି ଭଲସେ ପୁରା ମିକ୍ସ କରିଦେମା। ଆଉ ଏଟା ଶୁଖା ହେଇ ସାରିଲା ପରେ, ଥଣ୍ଡା ହେଇ ସାରିଲା ପରେ ଆଉ ଟିକେ ପୁରା ଥିକ୍ ହେଇଯିବା। ତ ସେଥିର୍ଲାଗି ସେ ହିସାବରେ ଆପଣମାନେ ଆପଣମାନଙ୍କର ଟେଷ୍ଟ ଆକର୍ଡ଼ିଂ ଆପଣମାନେ ରଖିପାରବେ ଗ୍ରେଭିଟା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଚିଲି ପନିର୍। ବହୁତ ଇଜି ଦେଖୁନ୍। ଆଉ ଯଦି ଏନ୍ତା ଘରେ ବନାଲେ ବେଲେ ଆପଣମାନେ ରେଷ୍ଟୁରାଣ୍ଟରୁ ଆନବାରଟା ବି ପୁରା ଭୁଲିଯିବେ। ବହୁତ ବଢ଼ିଆ ଲାଗ୍ବା ଆପଣମାନଙ୍କୁ। ଘରେ ଏନ୍ତା କରି ଥରେ ସିଓର ବନେଇ ଦେଖୁନ୍। ଆଉ ଦେଖୁନ୍, ଲାଷ୍ଟରେ ଏଇଟା ମୁଇଁ ଟିକେ ଧନିଆ ପତର୍ ଦେଇ ଦେଇଛେଁ। ଆର୍ ବହୁତ ଇଜି, କରବାର୍ ଲାଗି ବି ବେଶୀ ଟାଇମ୍ ନି ଲାଗେ। ଆଉ ଆପଣମାନେ ବି ଏନ୍ତା ଘରେ ଥରେ ସିଓର ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ଯଦି ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଭିଡ଼ିଓକେ ଟିକେ ଲାଇକ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଦେଖୁଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିଦେବେ, ଯାର୍ ଦ୍ୱାରା କି ମୋର୍ ଭିଡ଼ିଓର ସବୁ ନୋଟିଫିକେସନ୍ଟା ଆପଣମାନଙ୍କର ପାଖକେ ପହଞ୍ଚିଯିବା। ତ ଦେଖୁନ୍, ରେଡ଼ି ହେଇଗଲା ଆମର୍ ଚିଲି ପନିର୍। ବହୁତ ଟେଷ୍ଟି ଥିଲା। ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଆଉ ରେଷ୍ଟୁରାଣ୍ଟ ଷ୍ଟାଇଲ୍ରେ ପୁରା ବନିଛେ ଦେଖୁନ୍। ଆଉ ଆପଣମାନେ ବି ଏନ୍ତା କରି ଘରେ ଥରେ ସିଓର ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। ଦେଖୁନ୍, କେତେ ସୁନ୍ଦର ଦିଶୁଛେ ପୁରା ଆମର୍ ଚିଲି ପନିର୍ଟା। ଆଉ ଶିମଲା ମିର୍ଚା ଆଉ ଉଇଲ୍କେ ଏନ୍ତା ଟିକେ ଟିକେ କଞ୍ଚା ଥିବା ଆଉ ଟା ଥିଲେ ଭଲ୍ ଲାଗ୍ସି। ଆଉ ବେଶୀ ବିଲି ଗଲେ ଭଲ୍ ନି ଲାଗେ, ତ ବେଶୀ ନି ବିଲାବି, ଟିକେ ଜଷ୍ଟ ହାଲକା ରୋଷ୍ଟ କରିଦେବି ଖାଲି। ତ ଦେଖୁନ୍, କେତେ ସୁନ୍ଦର ଦିଶୁଛେ ପୁରା। ତ ରଖୁଛେଁ ଫ୍ରେଣ୍ଡସ୍, ଦେଖା ହେମା ଆଉ ଗୁଟେ ଭିଡ଼ିଓରେ। Bye bye.